ଯୋଜନା କରିଥିଲା ଦାଦନ ସର୍ଦ୍ଦାର, କେନ୍ତା କରି ରାତିରେ ଚାଲାଣ କରବା ତାମିଲନାଡୁ। ଆର୍ ଇ ଟାଇମ୍‌ରେ ମାଡ଼ି ବସଲା କଣ୍ଟାବାଞ୍ଜି ପୁଲିସ। କଣ୍ଟାବାଞ୍ଜି ରେଲୱେ ଷ୍ଟେସନ ପାଖରୁ 14 ଜଣକେ ଉଦ୍ଧାର କରିଛେ କଣ୍ଟାବାଞ୍ଜି ପୁଲିସ। ସେ ଭିତରେ ଛଅ ଜଣ ପୁରୁଷ, ଛଅ ଜଣ ମହିଳା ଆର୍ ଛୋଟ ଛୁଆ ଦୁଇ ଜଣ। ଇମାନେ ସଭେ ହେଉଛନ୍ ବରଗଡ଼ ଜିଲ୍ଲା ଝାରବନ୍ଦ ଥାନା ଅନ୍ତର୍ଗତ ଡୁଡ଼କିଝରିଆ ଆରୁ ଯେନ୍ ପତରାଗୁଡ଼ା ଆର୍ ଝାରବନ୍ଦ ଗାଁର ବୋଲି ଜଣା ପଡ଼ିଛେ। ଇମାନେ ଗାଁ ଗାଁରେ କାମ ଧନ୍ଦା ଅଭାବରୁ ଇମାନେ ଦାଦନ ଲାଗି ଦାଦନ ଖଟି ଯାଉଥିଲେ, ଯେନ୍ଥିର୍ ଲାଗି ଇହାଦେ ଅଧା ବାଟୁ ଏକା ଉଠେଇ ଆନଲା ପୁଲିସ। ଜଣା ପଡ଼ଲା ଯେ ଇ ବେଆଇନ ଶ୍ରମିକ ଇମାନେ ଭାବରେ ଚାଲାଣ ହେଉଥିଲେ। ଇମାନଙ୍କର କୌଣସି କାଗଜ ପତର ନି ଥାଇ। ଯିଏ ଥିଲା ସର୍ଦ୍ଦାର, ତୁରେକେଲା ଥାନା ତେତେଲଖୁଟି ଗାଁର କାପୁର ଖାନ, ଘଟଣା ଜାଗାନୁ ଫେରାର ମାରିଥିଲା। ଯେନ୍ 14 ଜଣକେ ଉଦ୍ଧାର କରିଥିଲା ପୁଲିସ ଆର୍ ଇହାଦେ ଥାନାନେ। ଜଣା ପଡ଼ଲା ଯେ ତାଙ୍କର କୌଣସି କାଗଜ ପତର ନି ଥାଇ, ଯାହା ଶ୍ରମିକମାନେ କହୁଛନ୍ ଯେ ଗାଁ ଗାଁରେ କାମ ଧନ୍ଦା ଅଭାବରୁ ନାଇଁ ମିଲବାର କାମ, ଯେନ୍ଥିର୍ ଲାଗି ବାଧ୍ୟ ହେଉଛନ୍ ବାହାରକେ କାମ କରିଯିବାର୍ ଲାଗି। କାଣା କହୁଛନ୍ ଦାଦନ ଶ୍ରମିକ, ଆସୁନ୍ ଶୁନମା। ଇଟା ଆମେ ତାମିଲନାଡୁ ଯାଉଥିଲୁ ଦାଦନ ଖଟି। ତାର୍ ପଛେ ଆମକେ ଯେନ୍ଟା କି ଇ ସର୍ଦ୍ଦାର ଆନିକରି ରଖିଥିଲା, ସେ ଜାଗାନୁ ପୁଲିସ ଉଦ୍ଧାର କରିକି ଆନିଛେ। ଆମେ ଅଛୁଁ 14 ଜଣ। ଆମେ ଜଣକ 35,000 ଲେଖା ଛିନଛୁଁ, ଚାର୍ ଜଣର 1,40,000 ଛିନଛୁଁ। କେନ୍ ସର୍ଦ୍ଦାର ଏଟା? ଏ ସକୁର। ସକୁର ଖାନ। ସକୁର ଖାନ। କେନର୍? ଆମର୍ ତେତେଲଖୁଟି। ତମର ପୁଲିସ କେନୁ ଆନଲା ଏଟା? ଆମର୍ କଣ୍ଟାବାଞ୍ଜିରୁ ଉଦ୍ଧାର କରିଛେ ଆମେ। ମାନେ କେବେ ଯାଇଥିତ ଏଟା ବାହାର, ଦାଦନ ଖଟି ଯାଇଥିତ? ଆଜ୍ ଯାଇଥିତୁ। ରାତିରେ? ଆଜ୍ ସକାଲେ ଘରୁ ବାହାରିଛୁଁ ଆଉ ଆଜ୍ ରାତି ଯାଇଥିତୁ। ହଁ। ତମେ ଯେନ୍ ବାହାରକେ ଯେନ୍ ଚାଲାଣ ହଉଛ, ହଁ। ତମର ଲେବର କାର୍ଡ ସବୁ ଅଛେ, ମୁଭମେଣ୍ଟ ଅର୍ଡର ଅଛେ? ହଁ, ଲେବର କାର୍ଡ ବି ଅଛେ। ମୁଭମେଣ୍ଟ ଅର୍ଡର ଅଛେ କି ନାଇଁ? ହଁ, ଅଛେ। ଅଛେ? ହଁ। କେନ କରିଥିଲ ସବୁ, ରେଜିଷ୍ଟ୍ରେସନ କେନ କରିଥିଲ? ଏ ସବୁ ବରଗଡ଼। ବରଗଡ଼ କରିଥିଲ? ହଁ। ହଁ। ସେଥି ବି କାମ୍ ନି ମିଲବାର୍ ଯେ। ହଁ। ଲେବର କାର୍ଡ କଲେ କାଁ କରବ? କାମ୍ ମିଲଲେ ତ। ଆଜି ଯେନ୍ ତମେ ଦାଦନ ଖଟି ଯାଉଛ, ତ ଦାଦନ ସରକାର କରବାର୍ କଥା। ସରକାର ଯେନ୍ କହୁଛନ୍, କାଗଜ ପତ୍ର କର ଆଉ ଯ ବୁଲଛନ୍, ସେଟା କେନ୍ ସମିଆଥି କରସନ୍ ଆଉ କେନ୍ ସମିଆଥି କାଣା କରସନ୍ ଯେ, ଇ ସରକାରର ବି ସୋର୍ ନେନ। ଆଚ୍ଛା, ଯଦି ଆଗାମୀ ଦିନ ତମର ଯଦି ଅସୁବିଧା ହେଲା, କିଏ ଦାୟୀ ରହବା? ଦାୟୀ ଆମରଟା ଆମେ ଭୋଗମୁ ବଇନି ପରେ। ଆଉ କାହାକେ କହେମି? ହେଁ? ଆଉ କାହାକେ କହବାରଟା ନି ସେ। ମୋର୍ ସୁଖେ ଯଦି ମୁଇଁ ଯାଉଛେଁ ବେଲେ ସରକାରକେ କାଁ ନା ଦେମି? ଶୁନଲେ ତ, ସିଧା ସିଧା କହୁଛନ୍ ଶ୍ରମିକ ଯେ ଗାଁରେ କିଛି କାମ ଧାମ ନି ମିଲବାର୍, ଆର୍ କାମ କଲେ ବି ପଇସା ଠିକ୍ ସେ ନି ମିଲେ, ଯେନ୍ଥିର୍ ଲାଗି ଇମାନେ ବାଧ୍ୟ ହେଇକିରି ମୁଟା ପଇସା ଛିନିକେ ସର୍ଦ୍ଦାର ପାଖରୁ ଇମାନେ ବାହାରକେ ଚାଲାଣ ହଉଛନ୍। ଆର୍ ଆଜି ରାତି ଏକା ଇମାନେ କଣ୍ଟାବାଞ୍ଜି ଷ୍ଟେସନନୁ ଟ୍ରେନ୍ ଯୋଗେ ଚାଲାଣ ହେଉଥିବାର ଯୋଜନା କରିଥିଲା ସର୍ଦ୍ଦାର। ଆରୁ ଇ ଟାଇମ୍‌ରେ ଏକା ମାଡ଼ି ବସଲା ପୁଲିସ ଆର୍ ଇ ସମକୁ ଉଦ୍ଧାର କରିଥିଲା। ହେଲେ ଇହାଦେ ବି ସର୍ଦ୍ଦାରର ପତା ନାଇଁ ମିଲି ପାରବାର୍। ଶ୍ରମିକ ଉଦ୍ଧାର ଆର୍ ଇନ ସର୍ଦ୍ଦାର ଫେରାର। କଣ୍ଟାବାଞ୍ଜିନୁ ଅନ୍ତିମ ପାଣିଗ୍ରାହୀ, ଓଟିଭି, ଫି ଦିନ।